ନମସ୍ତେ ନୈମିଷାରଣ୍ୟ, ନମସ୍ତେ ଋଷିମଣ୍ଡଳୀ, ନମଃ ପୁରାଣ ପୁସ୍ତକାୟ ଶୁକ ପରୀକ୍ଷିତସ୍ୟ ନମୋ ନମଃ। ଶ୍ରୀକୃଷ୍ଣ କରୁଣାକର ଜଗଜ୍ଜନହିତ ରାଧାପତି ସୁନ୍ଦରଂ ଶ୍ୟାମ କାମଜିତଂ ପ୍ରସନ୍ନ ବଦନଂ ବଂଶୀଧର ମୋହନ ଚନ୍ଦନ ଇନ୍ଦୁ ବିନ୍ଦୁ କର୍ଣ୍ଣରସାକୁଣ୍ଡ ଦିବ୍ୟାଙ୍ଗର ଭୂଷଣ ନଟବର ତ୍ରିଲୋକ୍ୟନାଥ ହରେ। ବ୍ରହ୍ମାଣ୍ଡଂ ଛତ୍ରଦଣ୍ଡଂ ଶ୍ରୁତି ଧୃତି ଭଜନଂ ଭୃଗୁଦଣ୍ଡଂ ଜ୍ଞାନଂ କୂପଦଣ୍ଡଂ କ୍ଷରତ୍ୱ ସରିତ ସ୍ଫଟିକ କେତୁଦଣ୍ଡଂ ଦଣ୍ଡମ ଯୋଗୀସପ୍ତରାକ୍ଷଦଣ୍ଡଂ ତ୍ରିଭୁବନଂ ବିଜୟିତଂ ପତଙ୍ଗଂ ଭେଦଂ ପ୍ରସୌଦାସୀନତାକାଳଦଣ୍ଡଂ ବିହିରି ବିରାଧିରାମ ମୃଗମଜତଳକଂ କୁଣ୍ଡଳଂ କାନ୍ତକଣ୍ଡଂ କଞ୍ଜକ୍ଷଂ କମ୍ଭୁକଣ୍ଠଂ ସୀମିତଂ ସୁଭକଂ ଭୂଷେ ସ୍ୱାଧରେ ନେତ୍ରବେଣୁ ତ୍ରିଭଙ୍ଗಂ ରବିକରବସଂ ଭୂଷିତଂ ବନ୍ଦେ ରାଧାପତି ସୁନ୍ଦରଂ, ବନ୍ଦେ ରାଧାପତି ସୁନ୍ଦରଂ, ଭଜେହଂ ଭଜେ। ହେ ତାରି ନାରୀ ତାରି ନାରୀ ନାନା, ତାରି ନାନା ନା ତାରି ନାରୀ ନାନା। ତାରି ନାନା ନା ତାରି ନାରୀ ନାନା। ତାରି ନାନା ନା ତାରି ନାରୀ ନାନା। ତାରି ନାରୀ ନାରୀ ତାରି ନାରୀ ନା ତାରି ନାରୀ ନାରୀ ନାନା। ତାରି ନାରୀ ନାନା, ତାରି ନାରୀ ନା, ତାରି ନାନା, ତାରି ନାନା ହୋ। ତୁମର ନାଁ ତ ବନା, ମତେ ରକ୍ଷା କର, ମତେ ରକ୍ଷା କରି ଆସୁନା। ଜୟ ଘନଶ୍ୟାମ ମାଧବ ହରି, ଗୋଲକ ମଧ୍ୟପୁରୀ। ଜୟ ଘନଶ୍ୟାମ ମାଧବ ହରି, ମାତା ଭାବେ ଜନ୍ମ ହେ ମଧ୍ୟପୁରୀ। ମାତା ଭାବେ ଦେଇଥିଲ ଜୀବନ, ଓହୋ ମାତା ଭାବେ ଦେଇଥିଲ ଜୀବନ। ମାତା ଭାବେ ଜନ୍ମ ମଧ୍ୟ ଭୁବନ ମୁରଲୀଧର ମୋହନ। ଆରେ ଗୋପ ଗଲା ବେଳେ ଜୟ ଆଦିଶକ୍ତି ମା ମହାମାୟା, ଓଁକାର ଜାତ ତୋର କାୟା। ଜୟ ଆଦିଶକ୍ତି ମା ମହାମାୟା, ଆରେ ଓଁକାର ଜାତ ତୋର କାୟା। ସଚରାଚର ଗର୍ଭ କଲୁ ଜାତ, ଏ ମା ସଚରାଚର ଗର୍ଭ କଲୁ ଜାତ। ଆରେ ସଂସାର ମୋହିନୀ ଛାଡ଼ ଜଗତ ମା, ଜୟ ମା ତୁ ଶାରଳା। ଆରେ ତୋର ନାମ ଗାଇ ଆମର ଦିନ ମାହେଶ୍ୱରୀ, ମାହେଶ୍ୱରୀ। ତୋର ନାମ ଗାଇ ଆମର ଦିନ ମାହେଶ୍ୱରୀ, ମାହେଶ୍ୱରୀ, ମା ମାହେଶ୍ୱରୀ। ବାବୁରେ ତାରାମଣି, ମା ମୋର୍ ଡାକ୍ ଶୁନଲେ ଭାଲ। ମାକେ ଡାକ୍ ଦେଲି, ମା କାଁ ବୋଲେ ଜାନିଛୁ? ମୋର୍ ପୁଅ କେତେ ଗୁଲଗୁଲା ହେଇ କାନ୍ଦୁଛେ, ଆର୍ କେତେ ଗୁଲଗୁଲା ହେଇ ଡାକ୍ ଦଉଛେ ବୋଇଲେ, ଆର୍ ବାପାଟାକୁ ପଠେଇଦେଲେ। ଯେନ୍ ବାପା ଭାରତୀୟ ମୁଦ୍ରା 20 ଟଙ୍କା ଧରିକରି ଆସଲେ, ଆର୍ ମତେ ଦାନ କରିଛନ୍, ଏହି 20 ଟଙ୍କା ବଦଳରେ ବାପାଙ୍କୁ 20 କୋଟି ଟଙ୍କା ପ୍ରଦାନ କରନ୍ତୁ। ଜୟ ଜଗନ୍ନାଥଙ୍କ ନାମରେ ଆନନ୍ଦ ବୈଶାଖରେ ତାଙ୍କର ସପରିବାରକୁ ଶାନ୍ତିରେ ରଖି ଦୁଃଖ ନେଇ ସୁଖ ଦିଅନ୍ତୁ, ଜୟ ମା ମାହେଶ୍ୱରୀଙ୍କ ନାମରେ ଆନନ୍ଦ ବୈଶାଖରେ। ଆଉ ଥରେ ବାବୁରେ, ମାତାକୁ ସେବିଲେ ସିନା ପିତା ଭେଟ ପାଇ, ଅନାଦି ଦହିଆ ହେଲେ ଆଦି ଦିଏ ଖାଇ। ଯଦି ମାକେ ଭଲ ଭାବେ ଡାକିଥିବୁ, ଯଦି ସ୍ନେହ କରିଥିବୁ, ଭକ୍ତି କରିଥିବୁ, ବାପାକେ ପାଇବାର ଅସୁବିଧା ନାଇଁ ହୁଏ। ତ ମାକେ କେନ୍ତା ବାତରେ ଡାକଲେ ଶୁନବେ ରେ ବାବୁ। ହଁ, ଧୀରେ ଧୀରେ ଯିବାକେ ପଡ଼ବା। ବାବୁରେ, ଆଦି ଶକ୍ତି ମାହେଶ୍ୱରୀ, ହେ ନାଇଁ ଶୁନୁଛ ମୋର୍ ଗୁହାରି। ବାବୁରେ ତାରାମଣି, ଆଦି ଶକ୍ତି ମାହେଶ୍ୱରୀ, ହେ ନାଇଁ ଶୁନୁଛ ମୋର୍ ଗୁହାରି। ଡାକି ଡାକି ଥକି ଗଲି, ମୋର୍ ବେଲେ ହେଲ ଭଇରି। ଆସିଛେଁ ମୁଇଁ କେତେ ଆଶା କରି ଗୋ ମୋର୍ ମାହେଶ୍ୱରୀ, ଆସିଛେଁ ମୁଇଁ କେତେ ଆଶା କରି। ବାବୁରେ, ମା ଶୁନବେ, ଆଦି ଶକ୍ତି ମାହେଶ୍ୱରୀ, ନାଇଁ ଶୁନୁଛ ମୋର୍ ଗୁହାରି। ଡାକି ଡାକି ଥକି ଗଲି, ମୋର୍ ବେଲେ ହେଲୁ ଭଇରି। ଆସିଛେଁ ମୁଇଁ କେତେ ଆଶା କରି ଗୋ ମୋର୍ ମାହେଶ୍ୱରୀ। ଆସିଛେଁ ମୁଇଁ କେତେ ଆଶା କରି। ଆସିଛେଁ ମୁଇଁ କେତେ ଆଶା କରି ଗୋ ମୋର୍ ମାହେଶ୍ୱରୀ, ମୋର୍ ମାହେଶ୍ୱରୀ। ଆସିଛେଁ ମୁଇଁ କେତେ ଆଶା କରି। ବାବୁରେ, ସେ ବାପା ଆର୍ 20 ଟଙ୍କା ପୁରସ୍କୃତ କରିଛନ୍। ତାଙ୍କର ସର୍ବରିଷ୍ଟ ଶାନ୍ତି କରନ୍ତୁ, ଜୟ ମା ମାହେଶ୍ୱରୀଙ୍କ ନାମରେ ଆନନ୍ଦ ବୈଶାଖରେ। ବାରମ୍ବାର କହୁଛି ଗୁଟେ। କାଣା? ବାବୁରେ, ଆଗୋ ଆଦି ଶକ୍ତି ମାହେଶ୍ୱରୀ, ନାଇଁ ଶୁନୁଛ ମୋର୍ ଗୁହାରି। ଆଦି ଶକ୍ତି ମାହେଶ୍ୱରୀ, ନାଇଁ ଶୁନୁଛ ମୋର୍ ଗୁହାରି। ଡାକି ଡାକି ଥକି ଗଲି, ମୋର୍ ବେଲେ ହେଲ ଭଇରି। ଆସିଛେଁ ମୁଇଁ କେତେ ଆଶା କରି ଗୋ ମୋର୍ ମାହେଶ୍ୱରୀ, ମୋର୍ ମାହେଶ୍ୱରୀ। ଆସିଛେଁ ମୁଇଁ କେତେ ଆଶା କରି। ଆସିଛେଁ ମୁଇଁ କେତେ ଆଶା କରି ଗୋ ମୋର୍ ମାହେଶ୍ୱରୀ, ମୋର୍ ମାହେଶ୍ୱରୀ। ଆସିଛେଁ ମୁଇଁ କେତେ ଆଶା କରି। ବାବୁରେ! ବାବୁରେ, ଆମର କୋନାବୀରର ଜଣେ ଆଜ୍ଞା, ଯେ କି ସେ ବି ମହିଳା ଦଣ୍ଡ ମାନେ କରିଥିଲେ, ସେ ଗୁଟେ ମ୍ୟାନେଜର, ସେ ଆଜ୍ଞା ଆସିକରି 100 ଟଙ୍କା ପୁରସ୍କୃତ କରିଛନ୍। ସେହି 100 ଟଙ୍କା ବଦଳରେ ତାକୁ 100 କୋଟି ଟଙ୍କା ପ୍ରଦାନ କରନ୍ତୁ, ଜୟ ମା ମାହେଶ୍ୱରୀଙ୍କ ନାମରେ ଆନନ୍ଦ ବୈଶାଖରେ। ଆଉ ଥରେ, ଆଉ ଥରେ। ବାବୁରେ, ମା ଶୁନଲେ ଭାଲ, ନାଇଁ ଶୁନଲେ, ଆଗୋ ଅଛୁ କି ନାଇଁ ତୋର ଗୁଡ଼ି ଖାନେ ଗୋ, ନାଇଁ ନ କା ତୋର ଗମ୍ଭୀରାନେ ମା, ନାଇଁ ନ କା ତୋର ଗମ୍ଭୀରାନେ। ବାବୁରେ, ଅଛୁ କି ନାଇଁ ତୋର ଗୁଡ଼ି ଖାନେ ଗୋ, ହେ ଅଛୁ କି ନାଇଁ ତୋର ଗୁଡ଼ି ଖାନେ ମା, ନାଇଁ ନ କା ତୋର ଗମ୍ଭୀରାନେ ଗୋ, ନାଇଁ ନ କା ତୋର ଗମ୍ଭୀରାନେ। ସତୀ ମା ନାଇଁ ଶୁନଲେ, କେଡ଼େ ନିରାଶ ହେଇକରି ଆଜି ମା ଦୁଆରୁ ଫିରି ଯିବାକେ ପଡ଼େ। ବାବୁରେ, ଆଗୋ ଛୁକି ନାଇଁ ତ ଗୁଡ଼ି ଥାନେ। ଏ ଛୁକି ନାଇଁ ତ ଗୁଡ଼ି ଥାନେ, ମା, ନାଇଁ ଲଖା ତ ଗମ୍ଭୀରା ଗୋ, ନାଇଁ ଲଖା ତ ଗମ୍ଭୀରା ରେ। ଦିନ ରାତି ଜପ ହରା ମା, ଦିନ ରାତି ଜପ ହରା ଗୋ, ନାଇଁ ପାଉଛେ ତୋର ଚେହେରା ମା, ନାଇଁ ପାଉଛେ ତୋର ଚେହେରା। ତୋର ଦୁଆରୁ ଯିମି କାମେ ଫିରି ଗୋ ମୋର୍ ମାହେଶ୍ୱରୀ, ମୋର୍ ମାହେଶ୍ୱରୀ। ତୋର ଦୁଆରୁ ଯିମି କାମେ ଫିରି। ତୋର ଦୁଆରୁ ଯିମି କାମେ ଫିରି ଗୋ ମୋର୍ ମାହେଶ୍ୱରୀ, ମୋର୍ ମାହେଶ୍ୱରୀ। ତୋର ଦୁଆରୁ ଯିମି କାମେ ଫିରି। ବାବୁରେ, ମା ଶୁନଲେ ଭାଲ୍, ବିଲକୁଲ ନାଇଁ ଶୁନଲେ। କେନ୍ତି ଡାକଲେ ମା ଶୁନବେ? ହଁ, ହଁ। ଧୀରେ ଧୀରେ ଯିମା। ଆଗୋ ନାଇଁ ମାଗେ ମୁଇଁ ଧନ ସମ୍ପତ୍ତି ମା, ଏ ତୋତେ ନାଇଁ ମାଗେ କିଛି ଗୋ, ତୋତେ ନାଇଁ ମାଗେ କିଛି। ଏ ନାଇଁ ମାଗେ ମୁଇଁ ଧନ ସମ୍ପତ୍ତି ମା, ଏ ତୋତେ ନାଇଁ ମାଗେ କିଛି ଗୋ, ତୋତେ ନାଇଁ ମାଗେ କିଛି। ବାବୁରେ, ମା ଶୁନଲେ ଭାଲ୍, ନାଇଁ ଶୁନଲେ, ବାବୁରେ, ମାକେ ଡାକଲେ ବି ଶୁନସନ୍, ଆର୍ ନାଇଁ ଡାକଲେ ବି ଶୁନସନ୍। କାଁ ହେଲା ବଏଲେ, ବାବୁରେ, ମାତା ସିନା ଜାଣେ ପୁତ୍ରର ବେଦନା, ଗର୍ଭ ଜନ୍ମେ ପୁରୁଥାଇ, ମାତା ପୁତ୍ର ଭାବ କାହୁଁ ପାଇବ ଏ କଥା କି ଜାଣେ? ବାବୁ, ତେଣୁକରି ମାକେ ଡାକଲେ ବି ଶୁନସନ୍, ଆର୍ ନାଇଁ ଡାକଲେ ବି ଶୁନସନ୍। ହାଁ? ତ ଏଟା କାଏଁ ଯୋଗୁ ଜାନିଛୁ? ଏଟା ହଉଛେ କଲି ଯୁଗ ରେ ବାବୁ। ହାଁ? ତ ଏଇ କଲି ଯୁଗର ଭଜନଟେ ଗାଏମା। କେନ୍ତା ବାତରେ ଗାଏମା? କୃତେ ଯଜ୍ଞାନ୍ତେ ବିଷ୍ଣୁ ତ୍ରେତୟା ଜଗତ ମୁଖେ, ଦ୍ୱାପରେ ପରିଚର୍ଚ୍ଚାୟାଂ କଳ୍ୟୌ ତଦ୍ଧରି କୀର୍ତ୍ତନଂ। ସତ୍ୟ ଯୁଗେ ଧ୍ୟାନ, ତ୍ରେତୟାରେ ଯଜ୍ଞ, ଦ୍ୱାପରେ ମୋ ପୂଜା କର୍ମ, ଏ କଳି ଯୁଗରେ ନାମ ସଂକୀର୍ତ୍ତନ ଅଟେ ଦେବଗଣ ଜାଣ। ବାବୁରେ, ଯେତେବେଳେ ଇ ଆମର ମର୍ତ୍ତ୍ୟ ମଣ୍ଡଳରେ କଳି ଯୁଗର ଫାଷ୍ଟରେ ମାନବମାନେ ଯେତେବେଳେ ଭୁକେ ଶୋଷେ ମରୁଥିଲେ, ସେତେବେଳେ ପ୍ରତ୍ୟେକ ଗାଁରେ, ପ୍ରତ୍ୟେକ ସାହିରେ, ପ୍ରତ୍ୟେକ ପଡ଼ାରେ ନାମ ଯଜ୍ଞ ହଉଥିଲା। ହେଲେ ଭଗବାନ ଦୁଇ ମାନ ଦୁଇ ପଇସା ଯେତେବେଳେ ଦେଇଦେଲେ, ମଣିଷର ଗର୍ବ ହେଇଗଲା, ଆର୍ ନାମ ଯଜ୍ଞ ଛାଡ଼ିଦେଲେ ନ ଆଜ୍ଞା, ଆର୍ ନାମ ଯଜ୍ଞ ନାଇଁ କରବାର। ତେଣୁକରି ବାବୁରେ, ତ ସେଇ କଲି ଯୁଗର ଭଜନଟେ କେନ୍ତା ବାତରେ ଗାଏମା? କେନ୍ତା ବାତରେ? ଦିନେ ଆମେ ପାଇଅଛୁ ନାମ ଧରି ରେ। ଦିନେ ଆମେ ପାଇଅଛୁ ନାମ ଧରି ରେ, ସବୁ ଦେଲୁ ପାଜି, ଦେଲୁ ପାଜି, ଆରେ ଦେଲୁ ପାଜି। ହାଁ? ଏଭେ ଆର୍ ନାମ ଯଜ୍ଞ ନାଇଁ ହେବା, ସେତେବେଳେ ନାମ ଚାନ୍ଦା ଦେବା ଲାଗି ଜମିନ ଢୁଳି ଗଲେ ଗହନା କରୁଥିଲେ, ଭଗବାନଙ୍କର ନାମ ଚାନ୍ଦା ଦଉଥିଲେ। ହେଲେ ଇଛେନ୍ ହେ ମଦ ଭାଟିରେ ତୁଇ 1000 ଖର୍ଚ୍ଚା ପଛେ କରିଦେବୁ, ଆର୍ ନାମଟେ କର୍ମା, 500 ଲେଖାଏଁ ଚାନ୍ଦା ଦିଅ ବୋଲେ ତୁଇ ନାଇଁ ଦିଅ। ହାଁ? ଏଟା ହଉଛେ କଲି ଯୁଗର ରୀତି। ହଁ। ମନ, ଠିକ କହିଲେ ଆଜ୍ଞା। ଆଜ୍ଞା। ଦିନେ ନାଇଁ ପାରୁଛୁ ନାମ ଧରି, ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାଜି, ଦେଲୁ ପାଜି, ଆରେ ଦେଲୁ ପାଜି। ଦେଖୁ ଦେଖୁ ଦିନ ଯିବା ସରି, ଦେଖୁ ଦେଖୁ ଦିନ ଯିବା ସରି ରେ, ସବୁ ଦେଲୁ ପାଜି, ଦେଲୁ ପାଜି, ଆରେ ଦେଲୁ ପାଜି। ବାବୁରେ, ଏନ୍ତା ଥିବୁ ଦିନ ସରିଯିବା। ଏଁ? ଆରେ ମୂଢ଼ ମନ, ଆରେ ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ। ଏ ତୁଇ ତୋର ଭାଇକେ ହେଲୁ ଭଗାରୀ, ତୁଇ ତୋର ଭାଇକେ ହେଲୁ ଭଗାରୀ ରେ, ସବୁ ଦେଲୁ ପାଜି, ଦେଲୁ ପାଜି, ଦେଲୁ ପାଜି। ଦିନେ ନାଇଁ ପାରୁଛୁ ନାମ ଧରି, ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାଜି, ଦେଲୁ ପାଜି, ଦେଲୁ ପାଜି। ବାବୁରେ, ଆରେ ମୂଢ଼ ମନ ହେଲୁ ଧନ ଧନ, ତୁଇ ତୋର ଭାଇକେ ହେଲୁ ଭଗାରୀ। ଇ କଲି ଯୁଗରେ ମଣିଷ କାଁ କରୁଛେ? ଭାଇକେ ଗଲେ ଭାଇ ମର୍ଡର କରୁଛେ, ଭାଇକେ ଗଲେ ଭାଇ କେସ୍ ବାସ୍ କରୁଛେ। ଏଟା ହଉଛେ କଲି ଯୁଗର ରୀତି। ହେଁ? ଆରେ ବୁଆ ମାକେ ଦୁଃଖେ ବଢ଼େଇଥିଲେ, ଆରେ ତାହାକୁ ନାଇଁ ପାଲୁ ଚିହ୍ନି ରେ ମନ, ତାହାକୁ ନାଇଁ ପାଲୁ ଚିହ୍ନି। ବାବୁରେ, ବୁଆ ମାକେ ରେ ଦୁଃଖେ ବଢ଼େଇଥିଲେ, ତାହାକୁ ନାଇଁ ପାରଲୁ ଚିହ୍ନି। ଆର୍ ଗରଭଧାରୀ ମାକେ ତୁଇ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଥିର୍ ପାନି। କେତେବେଲର କଥା? ଯେତେବେଲେ ମାଝିଟେ ବିହା ହେବୁ, ତୋର ମାଝି କାଁ କରବା? ଦେଖ, ହେ ତମର ମା ମାନେ ସବୁଦିନ ହେଲା। ହେ ତାକେ ଖାଇବାକେ ଦେଲୁ, ବୋଲେ ତୋର ଠାନେ ନାଇଁ ରହେ ବଲବାର, ପଲାମି ଛାଡ଼ି ହେମି ବୋଲ। ସେ ସମୟରେ ତୁଇ କାହାର କଥା ମାନବୁ? ହେ ମାଝିର କଥା ମାନବୁ, ମୋର ମାଝି ଠିକ କହୁଛେ ବୋଲ। ଆର୍ ମାକେ ମା ବୋଲବୁ ଭାଲ? ଏ ବୁଢ଼ୀ, ତୁଇ ମୋର ମାଝି ନାଇଁ ଲାଗସୁ, ଯା ଅଲଗା ଖା। ମା ହେତ୍କି ସମୟ କେନ୍ତେ ଯିବା? କେତେ ଦୁଃଖର କଥା। ଯେନ୍ ମାକେ 10 ମାସ 10 ଦିନ ଗର୍ଭରେ ଧରିକିରି ଜନ୍ମ ଦେଇଛେ, ଯେନ୍ ମାକେ ଉଦା କରି ଶୁଇକିରି ଆମକୁ ସୁଖା କରି ଶୁଇଛେ, ସେ ମା ଆଜି ଦୁର୍ବଳ ହେଇଗଲା ବୋଲି ତାକେ ମାଝି ନାଇଁ ବୋଲି ଘରୁ ତଡ଼ି ଦେଲୁ। ଠିକ ରେ ଜୀବନ, କିନ୍ତୁ ଏଇ କଲି ଯୁଗରେ ସେଟା ଘଟୁଛେ ରେ ବାବା। ହାଁ? ହେ ମାଝିର କଥାକେ ଗାର୍ ନାଇଁ କାଟୁ। ହାଁ? ହଁ, ହଁ। ଶୁନ ତ, ଇଟା ରଥଯାତ୍ରାଟେ ହେଲା। ତୋର ମାଝି କାଁ ବଲବା? ଦେଖ ତ, ହେ ଆମର ବବିକେ କେଶୁଆ ପଛେ ବଜଉଛେ, ଆର୍ ତାର ମାଝିକେ କେନ୍ତା ପାଟ ଘିନିଦେଇଛେ। ଆର୍ ତୁଇ ଯେ ମତେ ସବୁଦିନ ଏଇ ଡବା ଶାଢ଼ୀ ପିନ୍ଧାସୁ, ମାଝିର କଥା ଟୁଡୁ ନାଇଁ ସରିଥିବା। ଆର୍ ହେ ଜମିନ ଡୁଲି ଧାନ ଫୁଲିଥିବା ଗଲେ, ହେ ଜମିନ ଡୁଲି ଗଲେ ଗହଣା କରିଦେବା, ମାଝିର ଲାଗି ପାଟ ପିନ୍ଧି। ହେଲେ ମା ଯଦି, ଏ ପୁଅ, ଶାଢ଼ୀ ଟେ ଆନି ଦେବୁ ପୁଅ, ମୋରଟା ଚିରି ହେଇଯାଛେ ବୋଇଲେ, କେନୁ ପଇସା ପାମି ଯେ ଆନି? ସେ ଗୋରୁ ପୁଝାଲି, ଚାଉଲ ଘିନଲି, ଛୁଆକେ ଟିଉସନ ପଇସା ଦେଲି, କେନୁ ପଇସା ପାମି? ହେତି ବେଲକେ ମା ଖଣ୍ଡେ ଶାଢ଼ୀ ଚିରା ହେଇଥିବା, ଦୁଇ ପୁରି କରି ପିନ୍ଧୁଥିବା ଗୁଟେ ଶାଢ଼ୀକେ, ସେଟା କାଚୁଥିବା, ସେଟା ତୋତେ ପଇସା ନାଇଁ ମିଲେ, ମାକେ ଶାଢ଼ୀଟେ ଘିନି ଦେବା ଲାଗି। ହେଲେ ମାଝି ଟୁଡୁ କଥା ନାଇଁ ସରିଥିବା, ପାଟ ଘିନି ଯିବୁ ନା ସୋନପୁରକେ। ଆଁ? ମେହେର ବସ୍ତ୍ରାଳୟକେ। ବାବୁରେ, ଏଟା ହଉଛେ ଏଇ କଲିଯୁଗର କଥା। ତ କେନ୍ତା ବାତରେ? ଆରେ ବୁଆ ମାକେ ଦୁଃଖେ ବଢ଼େଇଥିଲେ, ତାହାକୁ ନାଇଁ ପାରୁ ଚିହ୍ନି, ତାହାକୁ ନାଇଁ ପାରୁ ଚିହ୍ନି। ମାଝି ଆର୍ କାଁ ବୋଲବା ଜାନିଛୁ? ଆଗୋ, ସେ ମଣମୁଡ଼ା ବସ୍ ଷ୍ଟାଣ୍ଡ ତଲେ ଯେନ୍ ଟେଲରଟେ ନାଇଁ ଅଛେ, ମୋର୍ ବ୍ଲାଉଜଟା ଭାଇ ହେତାନେ ସିଲେଇ କରି ଆନବ। ହେ ଭଲ୍ ସିଲାସି ବୋଇଲେ ଖରା ମାସେ, ବୈଶାଖ ମାସର ଖରାରେ ଝାଲେ ଭିଜି ଭିଜି ମାଝିର ବ୍ଲାଉଜ ସିଲେଇ କରି। କେନ୍ତା କରି ଇଟା ସିଲାମି? ମୋର୍ ଇ ଦୁହି ବାହାରେ ବିଲ୍ ଚିହ୍ନା କଟା ହେଇଥିବା। ଆର୍ ସେବେଲେ ନଚନିଆ ମାନେ ଯେନ୍ ପଛାଡ଼େ ଝୁଲପ ନାଇଁ ଲଗାସନ୍, ମୋର୍ ବ୍ଲାଉଜର ପଛାଡ଼େ ଭାଇ ହେନ୍ତା ଝୁଲପ ସାରେ ଲମେଇ ଦେଇଥିବ ବୋଇଲେ, ମନ୍ ଧ୍ୟାନ ଦେଇକରି ମାଝିର ବ୍ଲାଉଜ ସିଲାମ। ହେଲେ ମା ଇଆଡ଼େ ଖଣ୍ଡେ ଶାଢ଼ୀ ଫଟାଟା ପିନ୍ଧିଥିବା, ତନେ ପଇସା ନାଇଁ ଥିବା। ବାପା ଇଆଡ଼େ ଧୁତିଟେ ପିନ୍ଧିଥିବା, ଫାଲେ ଚିରି ହେଇଥିବା, ତନେ ପଇସା ନାଇଁ ଥିବା। ବାବୁରେ, ଏ ମାଝିର କଥାକେ ଗାର୍ ନାଇଁ କାଟୁ, ମାଝିର କଥାକେ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। ଶାଢ଼ୀ ଘିନି ଦେସୁ ବାରି ବାରି, ବ୍ଲାଉଜ ଆନସୁ ସିଲେଇ କରି। ଶାଢ଼ୀ ଘିନି ଦେସୁ ବାରି ବାରି, ବ୍ଲାଉଜ ଆନସୁ ସିଲେଇ କରି। ସବୁ ଦେଲୁ ପାନି, ଦେଲୁ ପାନି, ଦେଲୁ ପାନି। ବାବୁରେ, ଆରେ କୁଟୁମର ଜଙ୍ଗାଲା ଘାଟି ହେଉଛୁ ନା, ଆରେ ଝୁମୁରା ନାଇଁ ଲାଗେ ତତେ, ଝୁମୁରା ନାଇଁ ଲାଗେ ତତେ। କୁଟୁମର ଜଙ୍ଗାଲା ଘାଟି ହେଉଛୁ ରେ, ଝୁମୁରା ନାଇଁ ଲାଗେ ତତେ। ତୋର ପିଲା ଛୁଆ ତତେ ହେନ୍ତା କରବେ, ତାକି ଥାର ଦିନା କେତେ। ତୁଇ ଯଦି ମା ବୁଆକେ ଅବସ୍ଥା କରିଛୁ, ତୋର ପିଲା ନିଶ୍ଚୟ ଦିନେ ତତେ ହେନ୍ତା ଅବସ୍ଥା କରବା। ହଁ, ହଁ। ବାବା, ବାବା ହେଲୁ ବେଲେ ତ ବଚଲୁ, ନା ହେଲେ ମରିଥିବୁ। ବାବୁରେ, ଆରେ କୁଟୁମର ଜଙ୍ଗାଲା ଘାଟି ହେଉଛୁ, ଝୁମୁରା ନାଇଁ ଲାଗେ ତତେ, ଝୁମୁରା ନାଇଁ ଲାଗେ ତତେ। ତତେ ଜମ ନେଲେ। ଯେନ୍ତା ଆସିଥିଲେ, ତାଙ୍କର ନାଁ ମାନେ କହିକିରି ଯାଇଛନ୍, ଆମେ ବି ଟିକେ ହେନ୍ତା ଆମର ନାଁର ପରିଚୟ ଦେବାକେ ପଡବା। କେନ୍ତା ବତରେ? ଆରେ ଭକ୍ତ ଜନ ପ୍ରାଣ ହିତେ। ବାବୁରେ, କେନ୍ତା ବତରେ? ଆରେ ଭକ୍ତ ଜନ ପ୍ରାଣ ହିତେ, ଏ ମର୍ତ୍ତ୍ୟ ଜନମ ମର୍ତ୍ତ୍ୟେ, ମୋର ଜନମ ମର୍ତ୍ତ୍ୟେ, ଭକ୍ତ ଜନ ପ୍ରାଣ ହିତେ। ଏ ଭକତି ଭାବରେ ଅର୍ଜୁନ ବାନ୍ଧିଲା, ଭକତି ଭାବରେ ଅର୍ଜୁନ ବାନ୍ଧିଲା। ମୁଇଁ ତ ସାରଥି ହେଲି ସାରଥି, ମୁଇଁ ତ ସାରଥି ହେଲି ସାରଥି, ଭକ୍ତ ଜନ ପ୍ରାଣ ହିତେ। ମର୍ତ୍ତ୍ୟ ଜନମ ମର୍ତ୍ତ୍ୟେ, ମୋର ଜନମ ମର୍ତ୍ତ୍ୟେ। ଏ ମର୍ତ୍ତ୍ୟ ଜନମ ମର୍ତ୍ତ୍ୟେ, ମୋର ଜନମ ମର୍ତ୍ତ୍ୟେ, ଭକ୍ତ ଜନ ପ୍ରାଣ ହିତେ। ବାବୁଏ, ଆମର ଜଣେ ଗ୍ରାମରକ୍ଷୀ ଆଜ୍ଞା, ଯେ କି ଆମର ସର୍କଲର ଗ୍ରାମରକ୍ଷୀ, ସେ ଆଜ୍ଞା 20 ଟଙ୍କା ପୁରସ୍କୃତ କରିଛନ୍। ସେ ଆଜ୍ଞାଙ୍କର ଚଳାପଥରେ ପୁଷ୍ପବୃଷ୍ଟି କରି, ଧନ ଜନ ଗଜଲକ୍ଷ୍ମୀ ପରିପୂର୍ଣ୍ଣ କରି, ତାଙ୍କର ସପରିବାରକୁ ଶାନ୍ତିରେ ରଖିଥାନ୍ତୁ। ମା ମାହେଶ୍ୱରୀଙ୍କ ନାମରେ ଆନନ୍ଦ ମିଶା, ଜୟ ମା ସୁରେଶ୍ୱରୀଙ୍କ ନାମରେ ଆନନ୍ଦ ମିଶା। ଏ ବାବୁରେ, ଆରେ ଭକ୍ତ ଜନ ପ୍ରାଣ ହିତେ। ଏ ମର୍ତ୍ତ୍ୟ ଜନମ ମର୍ତ୍ତ୍ୟେ, ମୋର ଜନମ ମର୍ତ୍ତ୍ୟେ, ଭକ୍ତ ଜନ ପ୍ରାଣ ହିତେ। ଭକତି ଭାବରେ ଅର୍ଜୁନ ବାନ୍ଧିଲା, ଭକତି ଭାବରେ ଅର୍ଜୁନ ବାନ୍ଧିଲା। ମୁଇଁ ତ ସାରଥି ହେଲି ସାରଥି, ମୁଇଁ ତ ସାରଥି ହେଲି ସାରଥି, ଭକ୍ତ ଜନ ପ୍ରାଣ ହିତେ। ବାବୁରେ, ଭକତି ଭାବରେ ଅର୍ଜୁନ ବାନ୍ଧିଲା, ଭକତି ଭାବରେ ଅର୍ଜୁନ ବାନ୍ଧିଲା। ମୁଇଁ ତ ସାରଥି ହେଲି ସାରଥି, ମୁଇଁ ତ ସାରଥି ହେଲି ସାରଥି, ଭକ୍ତ ଜନ ପ୍ରାଣ ହିତେ। ଆଗୋ ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ଯେଉଁ ପାଦ ବ୍ରହ୍ମା ଶିବ ନ ପାଆନ୍ତି, ସେ ଧୋଇ ପୋଛିଲା ମୋର ପାଦ। ବାବୁରେ ତାରାମଣୀ, ପତିତ ଭକତ ବିଜ୍ଞାନୀ କୈବର୍ତ୍ତ କଲା ମତେ କେଡ଼େ ଭାବ। ଯେଉଁ ପାଦ ବ୍ରହ୍ମା ଶିବ ନ ପାଆନ୍ତି, ସେ ଧୋଇ ପୋଛିଲା ମୋର ପାଦ। ବାବୁରେ, ଏନ୍ତା ଦିନେ ସମୟ ଥିଲା, ସ୍ୱୟଂ କୃଷ୍ଣ ଭଗବାନ ହେ ଅର୍ଜୁନର ଭାବର ଭକ୍ତିରେ ବନ୍ଧା ହେଇଥିଲେ ବୋଲି ଅର୍ଜୁନର ରଥର ଡ୍ରାଇଭର ହେଇଥିଲେ ବା ସାରଥି ହେଇଥିଲେ। ତ ସେହି ଭଗବାନଙ୍କର ପାଦକେ କାହାକେ ଅଗଚାରା, ତାର ପାଦକେ ଧୋଇବାର ଲାଗି କିଏ ସକ୍ଷମ? ତେଣୁକରି କିଏ ଧୋଇଛେ? ଆଗୋ ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ରଖିଲା ଗାମୁଛା ତାର ହସ୍ତରେ ଧରିଲ। ଚିରି ବେନି ଫାଲ କରି ହସେ, ଚିରି ବେନି ଫାଲ କରି ହସେ, ଅର୍ଥ ଜଣ ପ୍ରାଣ ଜିତେ। ବାବୁରେ, ପତିତ ଭଗବତ। ସେ କୈବର୍ତ୍ତ ଗୋଟେ କିଏ? ଭଗବାନଙ୍କର ପାଦକେ ଧୁଇଲା, ଧୁଇଲା, ଧୁଇଲା ମନ ମନଛା। ଆର୍ ଫେର୍ ତାର ନୂଆ ଗାମଛାରେ ପୁଛଲା। ବାବୁରେ, ଯାର ପାଦକେ ବ୍ରହ୍ମା ଶଙ୍କର ପାଇମି ବୋଲେ ପାଇ ନାଇଁ ପାରବାର, ଯୁଗ ଯୁଗ ବର୍ଷ ତପସ୍ୟା କରୁଛନ୍। ଛାର ଶିଖଲା ଗୋଟେ କୈବର୍ତ୍ତ, ଯେ କି ଧୀବରଟେ ମାଛ ମାରଲେ ଯେ ଚଲସି, ସେ ଗୋଟେ କିଏ ଯେ ଭଗବାନଙ୍କର ପାଦକେ ଧୋଇ ପାରିଥିଲା? ହେଁ? ତ ଯେତେବେଳେ ରାମଚନ୍ଦ୍ର ଭଗବାନ ମିଥିଲାକେ ଧନୁ ଭଗ୍ନ କରି ଯାଉଛନ୍, ଏହି ସମୟରେ କୈବର୍ତ୍ତ ଡଙ୍ଗା ଲଗେଇଛେ। ତ ରାମଚନ୍ଦ୍ର ଗଲା ବେଲେ ବାଟେ ଅହଲ୍ୟା ପାଷାଣ ହେଇକରି ଅଛେ। ତ ରାମଚନ୍ଦ୍ରଙ୍କର ପାଦ ବାଜିକିରି ଅହଲ୍ୟା ମୁକ୍ତି ପାଇଯାଇଛି। ତ ସେହି ସମୟରେ କୈବର୍ତ୍ତ ଭାବଲା ଯେ ରାମଚନ୍ଦ୍ର ଆସୁଥିଲେ ଯେ ବାଟେ ପଥରଟେ ମାରିଦେଲେ ଯେ ଟୁକେଲଟେ ବାହାରି ପଡଲା। କାଲେ ଭାଲ ତାଙ୍କର ପାଦରେ ଧୂଳି ଲାଗିଥିବା, ମୋର ଡଙ୍ଗାରେ ଯଦି ପଡିଗଲେ, ମୋର ଡଙ୍ଗାଟା ଯଦି ଟୁକେଲ ହେଇଯିବା, ମୋର ବେପାର ବୁଡିଗଲା ବୋଇଲେ।